ଆସିଛୁଁ ରାନୀପୁର ଝରିଆଲ, ଆଉ ଇଟା ଭଗବାନକେ ଦର୍ଶନ କରବାର୍ ଲାଗି ଯାଉଛୁଁ। ଯାତ୍ରୀମାନେ ବହୁତ ଅଛନ୍ ଇନେ, ଆରୁ ନୂଆ ପ୍ଲେସ୍ ଟିକେ ମୋକେ ଭଲ୍ ଲାଗୁଛେ, କେବେ ନି ଆସିଥାଇ। ମୋକେ ଆର୍ ବି ଆସ୍ବାକେ ପଡ଼ବା, ଭଲ୍ ଲାଗଲା ଇ ଜାଗା। ସେଥିର୍ ଲାଗି ମୋର୍ ସାଙ୍ଗେ ସବୁ ଆମର୍ ଗାଁର୍ ଲୋକମାନେ ବି ସବୁ ଆସିଛନ୍। ଆମେ ପାଞ୍ଚ ଛଅ ଲୋକ୍ ଆସିଛୁଁ। ଆଉ ଲୋକମାନେ ପୁରା ପ୍ରବଳ ଭିଡ଼ ଅଛନ୍ ଇଟା। ଆଉ ଇନେକେ ସବୁ ଗେଟ୍ ପାଖ୍କେ ଆସ୍ଲୁ, ଇଟା ଯାଉଛୁଁ ସଭେ ପ୍ରଭୁ ଶିବ ମନ୍ଦିର୍। ତାର୍ ପାଖେ ପୋଖରୀଟେ ଅଛି। ମୋର୍ ସାଙ୍ଗେ ବିଜେ, ତାର୍ ୱାଇଫ୍ ଅଛି। ଆର୍ ମୁଇଁ ପଛେ ଅଛେଁ ଏଟା। ଯାଉଛୁଁ ଫେର୍ ପୂଜା ସାମାନ୍ କିଣବା। ଆଉ ଏଟା ପୂଜା କରି କରି ସବୁ ଫିରି ଆସ୍ଲେନେ ଆର୍ ଯାଉଛନ୍ ବି। ଏଖିନେ ସବୁ ଚପଲ ମାନେ ରଖା ହଉଛି, ତାପରେ ଭିତରକେ ପ୍ରବେଶ କରିଦଉଛନ୍। ଆଉ ଏଟା ସବୁ ଲାଇନରେ ଅଛନ୍ ଯେତେ ଲୋକମାନେ ସବୁ। ଆଉ ଆସିଗଲୁ ଆମେ ପାଖ୍କେ। ଏବେ ପୂଜା ସାମଗ୍ରୀ କିଣବା ଆଉ ଲାଇନରେ ଠିଆ ହେମୁ। ତ ଚାଲ ଯିମା ସଭେ। କାଣା, ଚାଲ ବି ଯିମା ଆଉ। ଲାଇନରେ ଅଛୁ ଆମେ। ବହୁତ ପୁରା ଲୋକମାନେ ପୁରା ଲାଇନରେ ପୁରା ଠିଆ ଅଛନ୍ ଆର୍ ଖୁବ୍ ଭିଡ଼ ଅଛି ଇନେ। ଆମର୍ ଏଥିର୍ ଲାଗି ଫେମସ୍ ଆଏ ଇ ମନ୍ଦିରଟା, ସୋମତୀର୍ଥ କୁହାଯାଏସି ଇ ମନ୍ଦିରକେ। ଆଉ କାର୍ତ୍ତିକ ପୁନେଇ ଲାଗି ଇଟା ସବୁ ଭିଡ଼ ଅଛି। ଲୋକମାନେ ଯେତ୍କି ବି ଆଖ ପାଖର ଲୋକ୍ ସବୁ ଆଇଛନ୍। ଆମେ ତ ପ୍ରାୟ 18 କିଲୋମିଟରରୁ ଇନାକେ ଆସିଛୁଁ। ଆଉ ବି ଲୋକମାନେ ଦୂରରୁ ଦୂରରୁ ଆସିଥିବେ ଭଗବାନକେ ଦେଖବାର୍ ଲାଗି। ଦେଖ କେତେ ଭିଡ଼ ପୁରା। ଲୋକମାନେ ଏଯାଏଁ ବି ନାଇଁ ସରବାର୍। ଇଟା ହଉଛେ 11 ବଜାର, ଇଟା ସୁଟିଂ। ଆଉ 3 ବି ବାଜିଯିବା। ଲୋକମାନେ ଅତ୍ୟାଚାର ଅଛନ୍। ଅତ୍ୟାଚାର ଅଛନ୍। ସବକେ ମୁଇଁ ଦେଖାମି ଇଟା ରାନୀପୁର ଝରିଆରର 64 ଯୁଗ୍ନୀ ମନ୍ଦିର୍ ଇଟା ଅଛି। ଦେଖିପାରୁଥିବେ, ପୁରା ଗୁଟେ ପରେ ଗୁଟେ ମୁଇଁ ସୁଟିଂ ଇଟା କରି ଚାଲିଛେଁ। ଆଉ ସବକେ ଦେଖାମି। ଲୋକମାନେ ଇଟା ସବୁ ସୁଟିଂ କରୁଛନ୍ ଆଉ ପୂଜା ଅର୍ପଣ କରୁଛନ୍। କିଏ ଫଟୋ ସୁଟ୍ ହଉଛେ ତ କିଏ ପୂଜା ଅର୍ପଣ କରୁଛେ। ସବେ ସବେ ନିଜେ ଭଗବାନର୍ ସ୍ଥାନକେ ଆସିକରି ଖୁସିରେ ଅଛନ୍। ଦେଖ, ଇଟା ସବୁ ଯୁଗ୍ନୀ, 64 ଯୁଗ୍ନୀ ଯାହାକେ କହେସନ୍। ଆର୍ ଇଥିର୍ ଲାଗି ଫେମସ୍ ହେ ରାନୀପୁର ଝରିଆଲଟା, 64 ଯୁଗ୍ନୀ ମନ୍ଦିର୍। ଦେଖ, ଇଟା ଗୁଟେ ମଣିଷଟା ତ ଏନ୍ତି କରି ବନେଇ ନାଇଁ ପାରେ। ଭଗବାନ ନିଜକେ ନିଜ୍ କେନ୍ତା ଗଢ଼ିଛନ୍ ମୂର୍ତ୍ତିଟା। ଆଉ ଇଟା ଶିଲ୍ ପଥର, ମାନେ ପଥର ନେ ବିରାଜମାନ ହେଇଛନ୍। ବିରାଜମାନ ହେଇଛନ୍ ଦେଖ, ଆଉ ମୂର୍ତ୍ତିଟା। भगवान। ये तो सच है कि भगवान है, फिर भी जाने के अनजान है। माँ से निकली है गंगा, भगवान है। ଜୟ ସୋମେଶ୍ୱର ପ୍ରଭୁ। ଦେଖ, ଇଟା ସବୁ ଗୁଟେ ପରେ ଗୁଟେ, ମୁଇଁ ତ ନାଇଁ ଗଣି କେତେଟା ଯେ, ହେଲେ ଲୋକମାନେ ତ କହେସନ୍ 64 ଯୁଗ୍ନୀ। ଆଉ ମଝିରେ ବାବା କାଲ ଭୈରବ କି କାଣା ଗୁଟେ ଥିବା, ମୁଇଁ ତ କିଛି ନାଇଁ ଜାନେ ଏଇ ବାବଦ୍, କିନ୍ତୁ ଇଟା ସବୁ, ଇଟା 64 ଯୁଗ୍ନୀ, 64 ଯୁଗ୍ନୀ ତାକର୍ ମୂର୍ତ୍ତିଟା। ଆଉ ପାଚେରୀ ଲାଗି।